ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our ମୋର ଆଉ ଗୁଟେ ନୂଆ ବ୍ଲଗ୍‌କେ। ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ, ଆମେ ବି ଭଲରେ ଅଛୁଁ। ତ ଆଏଜ୍ ଆମର୍ ଗାଁରେ ବାହୁଡ଼ା ଯାତ୍ରା। କାଲ୍ ବାହୁଡ଼ା ଯାତ୍ରା ଥିଲା ସବୁଆଡ଼େ, ପୁରୀରେ ବି, ଆଉ ଆମର୍ ଗାଁରେ ନେକ୍ସଟ ଡେ ଦିନେ ଯାତ୍ରାଟା ହେସି। ଆଉ ମୁଇଁ ନି ଯାଏ କହେଲି, ଆଉ ବାବୁ ଆଉ ତାର୍ ବାପା ଏଖେନ୍ ଯିବେ, ଆଉ ବାବୁ ଲାଗି ପ୍ୟାଣ୍ଟ ସାର୍ଟ ଆନି ଦେଇଛନ୍, ରେଡ଼ି କରବେ ଏଖେନ୍। ଧୁଇ ଧୁଆ କରି ଧୁଉଥିଲେ, ମୁଇଁ ତଲେ ରାନ୍ଧୁଥିଲି ବେଲେ। ତ ଚଲ ଦେଖାବି ବାବୁକେ, ଯାତ୍ରା ଦେଖି ଯିବା। ଦିଲ ମା, ପେଣ୍ଟ ନି ପାଇଲ ଯେ ଏନ୍ତରେ କାଇଁ ଆନୁଥିଲ? ତନେ ଅଛେ କେନ୍ ଏନ୍ତା ଗୁରା ଦେଖୁଛ? ଯାଇଥିଲି ଦୁକାନକେ, ଢୁକିଥିଲି, କେନ୍ତା କରତ, ଘୁସି ପଡିଲା ତ। ଦେଖିଲ ପିନ୍ଧାବ। ତୁ ଗଲେ ଭିଜି ଯିବା। ତୁ ଗଲେ, ହଁ। ଯିମା। ଯିମା। ଏ ବାବୁ, ବାପା କାଏଁ ପେଣ୍ଟ ଆନି ଦେଇଛନ୍ ବୋ? କାଏଁ ପେଣ୍ଟ ଆନି ଦେଇଛନ୍? ଜିନ୍ସ ପ୍ୟାଣ୍ଟ ନା ଗୋଟେ? Jeans pant. ତ ଏ ଜିନ୍ସ ପ୍ୟାଣ୍ଟ ଭଲ୍ ଲାଗ୍ସି? ମତେ ନି ନିଅତ। ବାବା ମାକେ ନେମା କହିଦେ। ଆଜ୍ ନି ନା, କାଲ୍ ନେମା, କାଲ୍। କାଲ୍ କାହିଁ ନେବ? କାଲ୍ ଯାତ୍ରା ଦେଖି ଅମଲା। ଏ ପର୍ସ ଦେଖ, ମୁଡ଼ି ହେଇଛେ, ପ୍ୟାମ୍ପର୍ସ ଭଲସେ କର ଲଗ। ଉପର କର, ହେ ପ୍ୟାମ୍ପର୍ସକେ ଉପର କର, ଜିନ୍ସ ପ୍ୟାଣ୍ଟକେ ନି କର। ମା ତ ଟିକେ ଆଗ କରିଦେ। ଫାଇନାଲ ଲୁକ୍ ଦେଖ, ବାବୁ ନୂଆ ପ୍ୟାଣ୍ଟ କୁର୍ତ୍ତା। ବାପାକେ ଟିକେ thank you ବାପା କହିଦେ। Thank you ବାପା। ପପି ଗୁଟେ ଦେ ଦେ। ଆଉ ଥରେ, ଆଉ ଥରେ। Thank you ବାପା କହିଦେ। ଚલો। ଦୁକାନ ନିହା ବସେ। ସବୁ ଘିନବା ନା। ଏଇଟା ଏନ୍ତା ନି ଲଗା, ଏଇଟା ଷ୍ଟାଇଲ ହେ। This style. ହେଟା ଏନ୍ତା ଖୋଲା ଥିସି। ଏ ଷ୍ଟାଇଲ ହେ କହିଦେ। ପିନ୍ଧାଲ ମାନେ ଏଖେନ୍ ଘରେ ରହବା। ହଇ କୋ ଯିମା। ହଇ, ହଇ, ଯିମା, ରହ, ଚଲ। ଦିଦି, ହଁ ତ ଦିଦି, ଦେଖସି ମୁଇଁ ତତେ ଟିକେ। ହଁ। ତୋର ପାଉଡର ନି ମାଖୁ? ଏ ବାବୁ, ଆଗ କର ତ। ଓ, ହିରୋ ଲେଖେ ଦିଖୁଛୁ ରେ। ଏଖେନ୍ ଯାତ୍ରା ନିହା ହେବ ନା? ଏର ମୁଇଁ ପେଣ୍ଟ ସାର୍ଟ ପିନ୍ଧଲେ କାଁ? ମୁଇଁ କେନ ପେଣ୍ଟ ପିନ୍ଧେ? ଆଉ ଇଟା ବାବୁ ଆଉ ତାର୍ ବାପା ବାହାରଲେ ଯାତ୍ରା ଦେଖି, ଗାଡ଼ିରେ ଯାଉଛନ୍, ବର୍ଷା ଟିକେ ଟିକେ ପଡୁଛେ ତ। ଭାବୁଛ? ଯାତ୍ରା ଦେଖମା ରହ। ବାବୁ, ବାଏ ବାଏ। ମତେ କାଣା ଆନିଦେବୁ? ମିକ୍ସଚର ନି ଖାଏ, ମଞ୍ଚୁରିଆନ। ତାରପରେ ଇଟା ଯାତ୍ରା ଦେଖିକରି ଆସିଛେ, ଦେଖ କେତେ ଖେଲନା ଘିନିଛେ। ସବୁ ଯାତ୍ରାଥି ସେ ଖାଲି ଖେଲନା ନା ଘିନୁଛେ ଆଉ ଗଦଉଛେ ଘରେ। ପୁରା ବଡ଼େ କାର୍ଟୁନ୍‌ଥି ଏକ କାର୍ଟୁନ୍ ହେଇଗଲାନ। କେଭେ ରହ ଦେଖାବି ତମକେ ମାନକେ। ତଲେ ମଡ଼ା। ତାକର୍ ଘର ଯାଉଛି। ଆଉ ଇଟା ଆମର୍ ଗାଁର ଭାଇମାନେ ଆସିଛନ୍, ଆମର୍ ଇନେ ଅଘରିଆ ବିହାଟେ ହଉଛେ ତ କ୍ୟାମେରା ଆନିଛନ୍, ଭିଡିଓ କ୍ୟାମେରା। ତ ଇଟା ଆମର୍ ଘର୍ ବୁଲି ଆସିଥିଲେ ଆଉ। ମେହେନ୍ଦି ଟିକେ ଖାଲି କରୁଛନ୍। କେତେ ଲୋକ ଅଛ? ଚାର୍ ଲୋକ୍। ସେ ବିଶାଳ ସିଦ୍ଧାନ୍ତ କାହିଁ ଗଲେ? ହେନ ଅଟକିଛ। ଏ ଡାକିଛୁ ତୁ କିନି? ନା, ଏବେ ଯାଅ ବୋଇଲେ। ହେନ ସାମାନ ଗୁଡ଼ାକ କାଣା ବାନ୍ଧୁଥିଲେ। ଦେଖ, କାଣା କହୁଛନ୍? ଏକଟା ଏନ୍ତା ଭଙ୍ଗାବେ, ତାରପରେ ଜୁଡ଼ି ବସେ। ତାରପରେ ଇଟା ଆମର୍ ଇନେ ମାଛ୍ ମାରିଥିଲେ ବେଲେ ମାଛ୍ ଗୁଟେ ଦେଇ ପଠାଲୁ। ଆଉ ଇଟା ଯୋଉ ଭାଗୁଛନ୍ ଏଖେନ୍, ଫେର୍ ଆସବେ ଏକା ଏକା। ଆଉ କାଲ୍ ଆସବେ ବେଲେ କାଣା ଆନିଦେବେ ମୁଇଁ ଦେଖାବି ତମକୁ ମାନଙ୍କୁ। ଆଉ ଭିଡିଓଟା ଏତିକି ଥିଲା, ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ଭେଟ୍ ହେମା ଗୁଟେ ନୂଆ ବ୍ଲଗ୍ ସାଙ୍ଗେ। ଟାଟା, ବାଏ ବାଏ। ଖାନା ପିନା ଏଇନା କରୁଛ କେନ୍ତା?